ଗୁଟେ। ହାଇ ଫ୍ରେଣ୍ଡ, ରାଧେ ରାଧେ, ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ ମୋର୍ ଜୁହାର, ଜୟ ମା ସମଲେଇ। ତ ଆଜି ଇଟା ଆମେ ବାହାରିଛୁଁ ଭଦ୍ରକ ଯିବାର୍‌କେ। ଭଦ୍ରକାଳୀ ଯିମୁ, ଦର୍ଶନ କରମୁ ଭଦ୍ରକାଳୀ ପୀଠ। ତ ପୁରା ରେଡ଼ି ହେଇଗଲୁନ। ଇଆଡ଼େ ମୋର୍ ପୂଜା ପୂଜି ବି ସବୁ ସାରିଦେଲିନ। 2 ଦିନ ରହେମୁ ଇଟା, ଯାଜପୁର ନେ ରହେମୁ। ତ ପୂଜା ବି ଇଆଡ଼େ ମୋର୍ ଇଟା ସାରି ଦେଇଛେଁ। ଆଉ 2 ଦିନ ଲାଗି ବେଲେ ଡ୍ରେସ୍ ପତର୍ ତ ବେଶୀ ନାଇଁ ଧରବାର୍, ତ ପ୍ୟାକିଂ ଟିକେ କରିକି ବାହାରି ଗଲୁନ। ତ ଚାଲୁନ୍ ଯିମା, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ଲାଷ୍ଟ ତକ୍ ଦେଖୁଥାଉନ୍। ଭଦ୍ରକାଳୀ ଇଟା ପହେଲା ଥର ଯାଉଛୁଁ, କେଭେ ନି ଯିବାର୍। ଆଉ ଭଦ୍ରକ ଟାଉନ୍ ଭିତରେ ମନ୍ଦିର୍ ନାଇଁନ, ଗୁଟେ ଗାଁଟେ ଏ, ଭଦ୍ରକରୁ 10-15 କିଲୋମିଟର ପଡ଼୍‌ସି। ତ ଯିମା, ଆଉ ଆପଣମାନଙ୍କୁ ବି ସବୁ ତ ଦେଖାମି। ଆର୍ ଭାବୁଛୁଁ କି ସେନେ ଆଜି ପ୍ରସାଦ ଖାଇଦେମୁ, ଯେନ୍‌ଟା ଦିଆହେସି। ତ ଇଟା ବାଟେ ଟିକେ ଅଟକିଥିଲୁ, ଚିପ୍ସ ଇଟା ସେଟା ଟିକେ କିଣବାର୍ ଲାଗି, ଆଉ ଯେନ୍ ମିଠା ଦହି ଯେନ୍ ଆଏସି। ତ ଇଆଡ଼େ ଇଟା ଫେଣ୍ଟା, ଆଉ ଇଟା ମିଠା ଦହି, ଆଲୁ ଚିପ୍ସ, ଇଟା ସବୁ ଟିକେ ଟିକେ ଅଛି। ଗାଡ଼ିରେ ବସବ ଭଲ୍ ନି ଲାଗେ। ଆଉ ମେନ୍ କରି ଯଦି କାଣା ଟିଫିନ୍ କରିଛ, ଲଞ୍ଚ କରିଛ, ଆଉ ସାଙ୍ଗେ ସାଙ୍ଗେ ଯଦି ଗାଡ଼ିରେ ବସିଦେଲ, ତ ବେଶୀ ଖରାପ ଲାଗ୍‌ସି। ଯେତେ ନିହେଲା ଜିନିଷ୍ ତାର୍ ପସନ୍ଦ। ଫେଣ୍ଟା କେନ୍ତା ଲାଗୁଛେ? ଫେଣ୍ଟା ବାପା ଘିନିଛନ୍। ତ ଆଜି ଖରା ପୁରା ପ୍ରବଳ, ବହୁତ ଖରା ହଉଥିଲା। ଆମେ ନାଇଁ ଯାଇଥିଲେ ବି ଆଜ୍ଞା ଏଇଟା 2 ଦିନର୍ ଲାଗି ଭଦ୍ରକ ଯାଇଥିତେ, ଭଦ୍ରକ ଯାଜପୁରରେ ତାଙ୍କର ଅଫିସ୍ କାମ। ତ ଭାବଲୁ କି ଆମେ ବି ଯାଉଁ, ବୁଲି ଆସ୍‌ମା, ହୋଟେଲରେ ତ ରହିବି। ତ ଆଜି ଇଟା ଭଦ୍ରକାଳୀ ଦର୍ଶନ ଟିକେ କର୍‌ମୁ। ଆଉ ସିଧା ଆମେ ଇନୁ ପଲେଇ ଯିମୁ ଯାଜପୁର। ତ ଆମେ ଇଆଡ଼େ ଇଟା ପହଞ୍ଚି ଯାଇଥିଲୁନ ଭଦ୍ରକ, ଆଉ ସିଧା ଯାଉଥିଲୁ ଆମେ ମନ୍ଦିର। ଟାଉନ୍ ଭିତରେ ନାଇଁନ, ଗୁଟେ ଗାଁଟେ, ତ ରାସ୍ତା ଇଟା କାଟଲୁ। ଆଉ ସେ ରାସ୍ତା ଇଟା, ତ ଆମେ ନାଇଁ ଯାଇ କେଭେ, ତ ଜାନି ବି ନି ଥାଇ, ଟିକେ ପଚରେ ପଚରେ ଯାଉଥିଲୁ। ଭଦ୍ରକରେ ପ୍ରାୟ ଭଦ୍ରକ ତ 80% ମୁସଲମାନ। ଆଉ ବେଶୀ ଦୁରିଆ ନାଇଁ ସେ, 10-15 କିଲୋମିଟର ଭିତରେ ଏକା ହେବା। ବାକି ବହୁତଟେ ଗାଁ ମଝିରେ ଏନ୍ତା ପଡୁଥିଲା। ଏଟା କାଲୀ ମନ୍ଦିର ଏ, ପୀଠ ଏ, ଆଉ ବହୁତ ଭଲ୍ ଲାଗଲା ମା'ଙ୍କର ଦର୍ଶନ କରିକି ଆଜି। ପ୍ରସାଦ ବି ଆଜି ଆମେ ଖାଇଛୁଁ। ତ ଆମେ ଭାବୁଥିଲୁ ଲେଟ୍ ତ 1-1:30 ହେନ୍ତା ଟାଇମ୍ ହେଇଯାଇଥିଲା ନ। 1 ପୁରା ବାଜିଗଲା ସେନ୍‌କେ ପହଞ୍ଚିକରି ଦର୍ଶନ କରି ସାରିଲା ପରେ। ତ ସେନ ସେ ପୂଜାରୀ କହିଲେ କି ପ୍ରସାଦ ଖାଇକି ଯିବେ। ଆମେ ଆକ୍ଚୁଆଲି ବାହାରି ପଲେଇ ଆସୁଥିଲୁ। ତ ହେଇ ତ ସାରିଲାନ, ଇହାଦେ ଭୋଗ ଲଗାମା, ତାର୍ ପରେ ଖାଇକି ଯିବ କହିଲେ। ଆଗକେ ଦେଖଉଛେଁ ସବୁ। ଆଉ ଏଟା ଦେଖୁନ୍, ଏଟା ଏନ୍ତା ସବୁ ଗାଁ ମାନେ ଏକା ବାଟେ ପଡୁଥିସି ମନ୍ଦିର ଗଲା ବେଲେ। ଆପଣମାନେ କିଏ କିଏ ଆସିଛନ୍ କେନ୍ କି କହେବେ। ଆଉ ଏଇଟା ଆମେ ପୁରା ଫାଇନାଲି ପଲେଇ ଆସିଥିଲୁ ନ। ଇନେ ସବୁ ଲେଖା ହେଇଥିଲା, ଏ ରାସ୍ତା ଇଆଡ଼େ ଯାଇଛି ମନ୍ଦିରକେ ବୋଲି। ତ ଏଇଟା ଦେଖୁନ୍, ସାଇଡ୍‌ରେ ଲେଖା ହେଇଛି। ଆଉ ଇହାଦେ ଯିମା ମନ୍ଦିର, ଆଉ ଆପଣମାନଙ୍କୁ ବି ସବୁ ଭିତରେ ମୁଇଁ ଦେଖାମି। ଆମେ ଆଜି ଆଲତି କଲାଟା ବି ଦେଖିଛୁଁ, ଆଉ ଯେନ୍ ପୂଜାରୀଟା ଥିଲେ ବହୁତ ବଢ଼ିଆ ସେ ବି ପୂଜା କରିଦେଲେ। ଏଇଟା ଆମେ ଯେନ୍ ଲଗାବାର୍ କେ ନଡ଼ିଆ, ଚୁଡ଼ି, ଫୁଲ, ଭୋଗ ଯେନ୍‌ଟା ବି ଆମେ ଦେବାର୍ ଥିଲା ଟିକେ ଆନଲୁ। ଆଉ ଏଇଟା ବାହାରୁଥିଲୁ ଯିବାର୍ କେ। ଆଉ ଏନ୍ତା ଅଛେ ଦେଖୁନ୍ ସାମ୍ନାରୁ ଇଟା ସବୁ, ଆଉ ଇନେ ଇଟା ମନ୍ଦିର, ତ ହାତ୍ ଟିକେ ଆମେ ଧୁଇଦେଲୁ ପହେଲା। ଆଉ ସବୁ ଇନେ ରେଡ଼ି କରି କରି ତ ଦେସନ୍ ମନ୍ଦିର ମାନଙ୍କୁ, ତ ଏଭେ ସବୁଠାନେ ରେଡ଼ି ହେଇଥିସି। ଇଟା ଦେଖୁନ୍ ମାଲ୍ ଏ, ଆଉ ଧୂପକାଠି, ଦୀପ, ନଡ଼ିଆ, ମା'ଙ୍କର ଲାଗି ସେ ଚୁନରିଟେ। ଇନେ ଆମେ ଚପଲ ଇଟା ଖୁଲିଦେଲୁ ସାଇଡ୍‌ରେ, ବହୁତ ଖରା ହଉଥିଲା ଦେଖୁନ୍ 1 ବଜେ। ଗୁରୁବାର, ଶନିବାର, ମଙ୍ଗଳବାର ଇ ଦିନ ମାନଙ୍କୁ ବହୁତ ଭିଡ଼ ହେସନ୍ ଇ ଜାଗାରେ। ଆଉ ମା'ଙ୍କର ଦର୍ଶନ ଆପଣମାନେ ବି କରୁନ୍, ବହୁତ ବଢ଼ିଆ ସେ ଦର୍ଶନ ହେଇଛେ। ଇ ଟାଇମ୍ 1-2 ଟାଇମ୍ ହେଇଥିଲା ତ ସେଥିର୍ଲାଗି ଭିଡ଼ ବି ନାଇଥେ, ବହୁତ ଭଲ୍ ଲାଗଲା। ଜୟ ମା ଭଦ୍ରକାଳୀ, ସମସ୍ତଙ୍କୁ ଭଲସେ ରଖିଥାଉନ୍, ସମସ୍ତଙ୍କର ଉପରେ ଆଶୀର୍ବାଦ ଥାଉ। ମନ୍ଦିରରେ ବସିଛୁଁ ଆମେ, ପ୍ରସାଦ ଖାଇକି ଯିବ କହିଲେ। ଆଉ ଇନେ ଯେନ୍ ଅଛନ୍ ଜଗନ୍ନାଥ ମହାପ୍ରଭୁ, ଜଗନ୍ନାଥ, ବଳଭଦ୍ର, ସୁଭଦ୍ରା, ତାଙ୍କର୍ ଦର୍ଶନ ବି କଲୁଁ, ଶିବ ମନ୍ଦିର ବି। ତ ମନ୍ଦିର ମାନେ ଏଇଟା ଟିକେ ଆମେ ସବୁ ଗଲୁଁ ଇହାଦେ। ଆଉ ବସିକି ରହିଲୁ ଅଧା ଘଣ୍ଟା, ତାର୍ ପରେ ମହାପ୍ରଭୁଙ୍କ ଠାନେ ପ୍ରସାଦ ଲାଗଲା ଆଉ ସମସ୍ତେ ମିଶିକି ଖାଇଲୁ। ମା'ଙ୍କର ଆଳତି ତ ଦେଖବାର୍‌କେ ବହୁତ ବଢ଼ିଆ ଲାଗ୍‌ସି। ଯେନ୍‌ସି ବି ମନ୍ଦିର୍ ଯାଇଥୁନ୍, ଆଳତି ଟାଇମ୍‌ରେ ଅଛନ୍, ତ ସେ ଟାଇମ୍‌ଟା ବଢ଼ିଆ ଲାଗ୍‌ସି। ଭଦ୍ରକ ବାଟୁ ତ ବହୁତ ଥର ଯା ଆସ୍ କଲୁନ, ବହୁତ ଥର ଆସିଛୁଁ, ବାକି ମନ୍ଦିର୍ ନାଇଁ ଆସିଥି। ଆଉ ଆଜ୍ଞା ବି ଏଠାନ୍‌କେ ତ ସବୁବେଲେ ଆଉଛନ୍ ତାଙ୍କର୍ କାମ୍ ଇନେ। ବାକି ମନ୍ଦିର୍ କେବେ ବି ଭଦ୍ରକାଳୀ ମନ୍ଦିର୍ ଆସିନି ଥାଇ। ତ ଏଇଟା ବି ତାଙ୍କର ଫାର୍ଷ୍ଟ ଟାଇମ୍ ଏ। ମୁଇଁ ଗଲା ଥର ଯେନ୍ ଆସିଥିଲି, ମନ୍ଦିର୍ ଆସ୍‌ମୁ ବୋଲି ଭାବିଥିଲୁ, ଏନ୍ତା କିଛିଟା କାରଣ ଲାଗି ଆସିନି ହୁଏ, ଅଲଗା କାମ୍ ଧାମ୍ ଏନ୍ତା ଟିକେ ପଡ଼ିଯାଏସି। ଆଉ ସବୁ ଗୁଟେ ଆଶୀର୍ବାଦ ବି। ତ ଏଇଟା ହଠାତ୍ ଏକା ପ୍ଲାନ୍ କଲୁ, ଆଜ୍ଞା ଯିମି ବଏଲେ ଯେ ଚାଲ ଯିମା ବୁଲିକରି ଆସ୍‌ମା ବଏଲୁ। ତ ଆପଣମାନଙ୍କୁ ବି ଆଜି ବହୁତ ଭଲ୍ ଲାଗିଥିବା, ମା'ଙ୍କର ଦର୍ଶନ ଘରେ ବସିକି ବି କରିପାରିଥିବେ। ଆଉ ଏଇଟା ଦେଖୁନ୍, ପ୍ରସାଦ ଖାଇବାର ଟାଇମ୍ ଆସିଗଲା। ଆଉ ଭାତ, ଡାଲି, ମିକ୍ସ ତରକାରୀଟେ ଥିଲା, ଭଜା ଥିଲା, ପୁରା ସବୁ ମିକ୍ସ ଥିଲା। ଭଜାରେ ବି କଦଲୀ, ପୋଟଲ, କୁନ୍ଦୁରୁ, ଆଲୁ ସବୁ ମିକ୍ସ ଥିଲା। ଆଉ ଇନକେ ଆଉ ଗୁଟେ ଫ୍ୟାମିଲି ବି ଆସିଥିଲେ ପ୍ରସାଦ ଖାଇବାର୍ ଲାଗି, ତ ସମସ୍ତେ ମିଶିକି ହେଟା ଖାଇଲୁ। ଆଉ ଦେଖୁନ୍, ଏଟା ଆମେ ଆସ୍‌ବାର୍‌କେ ବାହାରଲୁନ, ସବୁଆଡ଼ୁ ଟିକେ ମୁଇଁ ଭିଡ଼ିଓ ଟିକେ କରିଦେଲି। ଏଟା ମନ୍ଦିର୍ ବାହାରେ ଏନ୍ତା ସବୁ ଅଛେ, ବହୁତ ବଡ଼୍ ଜାଗାରେ ଅଛେ ମନ୍ଦିର୍, ବହୁତ ବଡ଼୍ ଏରିଆଟେ। ଆଉ ଫେର୍ ଇ ମନ୍ଦିର୍ କେବେ କାଣା ଆସ୍‌ମୁ ତ କିଛି କହି ନି ପାରେ, ଯଦି ଫେର୍ ନେକ୍ସଟ ଆସୁଛୁଁ କେବେ ତ ଦେଖମା। ଆଉ ସିଧା ଏଟା ବାହାରି ଗଲୁ ଆମେ ଯାଜପୁର। ପ୍ରସାଦ ତ ଖାଇଛୁଁ, ସିଧା ଯିମୁ ହୋଟେଲ। ଆଉ ହୋଟେଲରେ ଆମେ ଏଟା ରହିଯିମୁ 2-3 ଦିନଟେ, ଆଉ ବହୁତ ବଢ଼ିଆ ଲାଗ୍‌ବା। ହୋଟେଲରେ ନିକେ ଏଟା ପୁରା ରହେବାର୍ ଅଛେ ମସ୍ତ ଇହାଦେ। ସେନେ ପୁରା ବ୍ରେକଫାଷ୍ଟ ସକାଲୁ କରି କରି ସନ୍ଧ୍ୟାରେ ବୁଲାବୁଲି କରମୁ। ଆପଣମାନଙ୍କୁ ସବୁ ଦେଖାମି ଭିଡ଼ିଓ, କେନ୍ ଆଡ଼େ ଯିମୁ କାଣା। ଏଟା ଦେଖୁନ୍, ଘିନିଥିଲୁ ଆମେ ଲିଚୁ ବାଟେ, ଆଉ ଏତେ ଟେଷ୍ଟି ଲାଗୁଥିଲା ଲିଚୁ, କାଣା କହେମି, ପୁରା ନିକେ ରସ୍ ଭରି ହେଇକରି ଥିଲା, ବହୁତ ମିଠା ପୁରା। ଦେଖୁନ୍, ଏଇନା ଆମେ ପହଞ୍ଚି ଗଲୁ ହୋଟେଲ। ଆଉ ଏଇଟା ବ୍ରାହ୍ମଣୀ ହୋଟେଲ ଯାଜପୁରର, ସବୁ ଏନ୍ତା ଅଛି। ଇନେ ନିକେ ସୁଇମିଂ ପୁଲ୍ ବି ଅଛି, ଯେନ୍ତା କି ଆମେ ସକାଲୁ ନିକେ ସୁଇମିଂ ପୁଲ୍‌ରେ ନେକ୍ସଟ ଦିନେ ସକାଲୁ ଗାଧିଛୁଁ, ପୁରା ଫୁଲ୍ ଏନ୍ଜୟ କରିଛୁଁ। ଆଉ ହୋଟେଲ ସବୁ ନିକେ ବହୁତ ବଢ଼ିଆ, ସବୁ ଇନର୍ କ୍ଲିନ୍ ଥିସି। ତ ଏଟା ଦେଖୁନ୍, ଏନେ ବସିଥିଲୁ ଆମେ। ଇହାଦେ ଯିମୁ ସିଧା ରୁମ୍‌କେ। ଆଉ 2 ଦିନ ତ ରହେମୁ ଇହାଦେ ଇନେ, ତ ରୁମ୍ କେନ୍ତା କାଣା ଅଛେ ସେଟା ବି ଆପଣମାନଙ୍କୁ ପଛେ ଦେଖାମି ଦିନେ। ଏଟା ତ ଠିକ୍ ଅଛେ, ଆଜି ତ ବେଶୀ କିଛି ମୁଇଁ ଭିଡ଼ିଓ ନି କରେ, ଇନେ ଏକା ଆଜି ଭିଡ଼ିଓକେ ମୁଇଁ ଏଣ୍ଡ କରିଦେମି। ଆଉ ଟିକେ ବେଶୀ ଦେମି ବେଲେ ଲମ୍ବା ବି ହେଇଯିବା। ସନ୍ଧ୍ୟାର ଭିଡ଼ିଓ ମାନେ ଆଉ ଗୋଟେ ଭିଡ଼ିଓରେ ନେକ୍ସଟ ବ୍ଲଗ୍‌ରେ ଆସ୍‌ବା। ଟପ୍‌ରେ ଅଛି ଆମ ରୁମ୍‌ଟା ଆଉ ସୁଇମିଂ ପୁଲ୍ ଦେଖୁନ୍, ଇହାଦେ ବି ଏଟା ଗାଧୁଥିଲି। ଟାଇମ୍ ଏଟା ପୁରା 2:30 ହେନ୍ତା ହେଇଯାଇଥିଲାନ। ଆମେ ତ ନେକ୍ସଟ ଦିନେ ତାମାନେ ସକାଲୁ ସୁଇମିଂ ପୁଲ୍‌ରେ ଗାଧିଛୁଁ। ତ ଏଇଟା ସବୁ ଥିଲା ଆଜିର ମୋର୍ ଗୁଟିଏ ଛୁଟିଆ ସା ବ୍ଲଗ୍। ଆଉ ଏଇଟା ଆମେ ସନ୍ଧ୍ୟାରେ ବାହାରି ଯାଇଥିଲୁ, ଦ୍ୱିପହରେ ଟିକେ ରେଷ୍ଟ କଲୁ। ଆଜ୍ଞା କାମରେ ଗଲେ, ଦ୍ୱିପହରେ ରେଷ୍ଟ ଟିକେ ଟାଇମ୍ କଲେ, ଆଉ ସାଙ୍ଗେ ସାଙ୍ଗେ କାମରେ ପଲାଲେ, ଆଉ ସନ୍ଧ୍ୟାରେ ଆସିଲେ। ଆଉ ଆମେ ଏଇଟା ଗୁଟେ ମଲ୍‌କେ ଆସିଥିଲୁ, ବୋଇଲେ ମ୍ୟାକ୍ସ ଯେନ୍ ଅଛି, ତ ଇନେ ଏଇଟା ବୁଲାବୁଲି ସବୁ କଲୁ, ମସାଜ୍ ବି କଲୁ। ଆଉ ଇନେ ସେ 3D game ବି ଅଛି, ସେଟା ବି କରିଛୁଁ, ବହୁତ ମଜା ଆସ୍‌ଲା। ଆଉ ସେ ନେକ୍ସଟ ଭିଡ଼ିଓ ପଛେ ଆସ୍‌ବା। ଆଉ ସେ 3D ଗେମ୍‌ର ଭିଡ଼ିଓ ଆପଣମାନଙ୍କର ସାଙ୍ଗେ ସେୟାର କରିମି, ଦେଖିବେ ବହୁତ ମଜା ଲାଗ୍‌ବା। ତ ଠିକ୍ ଅଛି ଫ୍ରେଣ୍ଡ, ଆଜିର ଭିଡ଼ିଓକେ ମୁଇଁ ଇନେ ଏଣ୍ଡ କଲି। ଆପଣମାନେ ଯଦି ଚ୍ୟାନେଲରେ ନୂଆ ଅଛନ୍, ପହିଲା ହେଇକି ଭିଡ଼ିଓ ଦେଖୁଛନ୍, ଗୁଟେ ସବସ୍କ୍ରାଇବଟେ କରି କରି ଯିବେ। ଭିଡ଼ିଓ ଦେଖି ସାରିଲା ପରେ ଗୁଟେ ଲାଇକ୍ କରବେ, କମେଣ୍ଟ କରବେ। ତ ଆଜିର୍ ଲାଗି ମୁଇଁ ରହୁଛେଁ, ଫିର୍ ଗୁଟେ ନୂଆ ଭିଡ଼ିଓରେ ଦେଖା ହେମା। ସେତେବେଲେ ତକ୍ ବାଏ ବାଏ।